ଜୁହାର, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଆମେମାନେ ବହୁତ ଭଲସେ ଅଛୁ। ତ ଆଜିର ଗୋଟେ ଛୋଟିଆ ଭିଡିଓରେ ବହୁତ ବହୁତ ସ୍ୱାଗତ। ଭିଡିଓ ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ, ସେମାନେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ଇଟା କିନି ମୁଇଁ ଆସିଗଲି ନା ଆମର୍ ଘରକେ, ଆମର୍ ଘରକେ ମତଲବ ଯେନ୍ ମୋ ମା ଘରନୁ ଆସିଗଲି ଶାଶ ଘରକେ। ଆଉ ଆଜି ଯାହା କିଛି ହେବା ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେମି, ତ ଭିଡିଓ କଣ୍ଟିନ୍ୟୁ କରିଥିବେ ଆଜିକା। ଆଉ ତ ମୁଇଁ କାଲିକା ବ୍ଲଗ୍ଟା ବନାମି ବୋଲୁଥିଲି, ହେଲେ ନି ବନେଇ ପାରନି ନ ଆସବାରଟା, ତ ହରବରିରେ ଆସିନୁ ବୋଲେ ସେଥିଲାଗି ମୁଇଁ ବ୍ଲଗ୍ଟା କିଛି ଆନି ବନେଇନ। ତ ଚାଲନ୍ ଫ୍ରେଣ୍ଡ, ଆଜିକା କାଣା କାଣା ହେଇଛେ ଆମ ଘରେ, ଆଜି ଟିକେ ଆପଣମାନଙ୍କୁ ଦେଖେଇଦେମି। ଆମର ପିଲା କାଣା କରୁଛେ ଦେଖି। ତ ଏଇଟା ଦେଖ। ତ କିନି ରନ୍ଧା ବଢ଼ାଟା ସରିଗଲାନ। ତ ଆପଣମାନେ ଭାବୁଥିବେ ଯେ ଏଇଟା ତାକ ତାର୍ ମାନେ ମା ଘରେ କି ଶାଶ ଘରେ ବୋଲିକରି, ତ ଏଇଟା ମୋର୍ ଶାଶ ଘରେ। ଆଉ କିନି ଦୁହି ରଙ୍ଗ କିନି ଆମେ ସେମ୍ ସେମ୍ ରଚା ହେଇଛି କିନି, ସେଥିର୍ଲାଗି ମୋର୍ ମା ଘରେ ଆମର୍ ଘରେ ସେମ୍ ସେମ୍ ରଚେଇଛୁଁ ବୋଲେ କିନି ମୁଇଁ ଏକା ରଙ୍ଗ ଲଗାନି ବୋଲେ ତ କାନ୍ଥିରେ ସବୁ ଏଇଟା ଯାହା ଦେଖୁଛନ୍ ନି କି ଆପଣମାନେ, ତ ଏଇଟା ସବୁ ଏଇଟା କିନି ମୁଇଁ ଏକା ରଚେଇଛେଁ। ତ ଇଟା ଖାଲି ବର୍ଡର ମେହେନ୍ଦି କିନି ଖାଲି ଦେବାର ଥିଲା, ହେଲେ କିନି ବର୍ଡର ମେହେନ୍ଦି କିନି ଦେଇନ, ରଙ୍ଗଟା ନି ହେଇପାରିଲା। ବେଲେ ମ୍ୟାରେଜରେ ଯେ ରଙ୍ଗ ମାନେ ନି ଅନା ହେଇଥିଲା, ସେଟା ଅଲଗା ଦେଇଥିଲା। ବେଲେ କିନି ମୁଇଁ ଆନ୍ନି ଆର୍ କିନି ଆମର୍ ଘରେ, ଆମର୍ କ୍ୱାର୍ଟରରେ ଗୁଟେ ଲଗାନି ଆର୍ କିନି ଇନ ଅଧା ଲଗେଇ ଦେଇଛେଁ। ଅଧା କିଣି କରି ବଲ ତ ଆର୍ ସବୁଆଡ଼େ ସଫିସିଏଣ୍ଟ ହେଇପାରବା କେଁ। ତ ସେଟା ଅଧା ଅଧା କରିକି ତାର୍ ମାନେ କିଣି କରି ଲଗେଇ ଦେଇଛେଁ ସବୁଆଡ଼େ, ଚାରିଆଡ଼େ ପୁରା ଘରଟା ମସ୍ତ ଲାଗୁଛେ। ଚାଲନ୍, କାଣା କାଣା ମୁଇଁ ଆଜିକା ରନ୍ଧା ବଢ଼ା କରିଛି ଟିକେ ସେୟାର କରିଦେସି ଆପଣମାନଙ୍କ ସାଙ୍ଗେ, ଦେଖମା ଆଉ। ତ ଏଇଟା ଦେଖୁନ୍, ଏଇଟା ଆଜ୍ଞା ଗଲେ କିନି ଡ୍ୟୁଟି ଯାଇଛନ୍, ବେଲେ ଏଇଟା କିନି ଆମର୍ ନି କାଁ ଅମୃତଭଣ୍ଡା ତରକାରୀ ଟିକେ ବନେଇଦେନି। ଆଉ ଏଇଟା କି ଭାଜି ଶାଗ୍। ଆଉ ଏଇଟା ଭାତ। ତ ଏଇଟା ଦେଶୀ ଚାଉଲର ଭାତ କିନି, ବେଲେ ଆମର୍ ରିହାନ ବିଲକୁଲ ନି ଖାଇବାର୍ ଯେ କିନି। ଏଇଟା ଦିଦି ଘରେ ଗୁଟେ ଭାତ ଦେଇଛନ୍ ତାହାକେ ଖାଇବାର୍ ଲାଗି, ପଖାଲ ଟିକେ ଦେଇଛନ୍। ଭଲ୍ ନି ଲାଗବାର୍ ବେଲେ କିନି ଦେଶୀ ଚାଉଲଟା ଟିକେ ଦେଖିବେ ପୁରା ଅଡ୍ ଲାଗ୍ସି ଖାଇଲେ। ଆର୍ ମା ଘନେ ଥିନୁ ଯେ ଦେଶୀ ଚାଉଲ ଖାଉଥିନୁ, ହେଲେ ତାକର୍ ଦେଶୀ ଚାଉଲ ଟିକେ ଅଲଗାଟା, ଟିକେ ତାର୍ ମାନେ ଲମ୍ବା ଲମ୍ବା ଚାଉଲ। ଆର୍ ଏଇଟା କିନି ଦୁଷ୍ଟ ନାଇଁ ହଦନ। କାଲି କେନ୍ତା ହେଇଛେ କଲ? ବେଲେ ଏଇଟା ଟିକେ ଛୋଟ ଛୋଟ ଟା କିନି, ସେଥିର୍ ଲାଗି କିନି। ଆର୍ ଭାତ ଟିକେ ଆମର ଅଲଗା ହଉଛେ ରଙ୍ଗ, ତାପରେ ମାଟିଆ ଏନ୍ତା ହଉଛେ, ହ୍ୱାଇଟ୍ ନି ହେବାର୍। ଚଉଲ ଟିକେ ତାର୍ ମାନେ ଧାନ ଖରାପ ହେଇଯାଇଥିଲା ନ। ପାଣି ବେଲେ କିନି ଯେନ୍ ରଖିଥିନୁ ଧାନଟା କିନି, ସେ ସାନେ ଓଲ୍ ହେଇ କରି କିନି, ସେନେ ଓଲ୍ ହେଇ କରି ତାକେ ଧାନକେ କିନି ପୁରା ନି କହନ, ପୁରା ସେ ଗଜା ଏନ୍ତା ହେଇଯାଇଥିଲା ନ। ବେଲେ ସେଥିର୍ ଲାଗି କିନି ଯେନ୍ ଦୁଇ ବସ୍ତା ହେଟା ହେନ୍ତା ହେଇଥିଲା, ତ ସେଟା ମିଶେଇ ଦେନୁ ବେଲେ କିନି ଖରାପ ହେଇଯାଇଛେ ଚଉଲଟା। କାଣା ଖାଉଛ? ବିସ୍କୁଟ। ଦେଖେଇ ଦିଅ ଟିକେ ଧନ। କାଁ ବିସ୍କୁଟ କହ ତ ଏଇଟା? ଏନ୍ତା କରି ଦେଖ, ଏନ୍ତା କରି ଦେଖାବ ଗୋ। କାଁ ବିସ୍କୁଟ ଏଇଟା? Good Day. କାଁ ବିସ୍କୁଟ? ବସ ନା, ବସ। ଗୁଟେ ହିଟା ହେଲେ ବି ଚଲବା ଗୋ ଧନ। ଏଟା ଏତ୍କି ଥିଲେ ବି ଚଲବା। ଠିକ୍ ହେଲା। ହଁ, ହିଟା। ଖୁଲି ଜାନଲା ହୋ। ଏବେ ଜଲଦି ବୁତରି ଯାସି ହେ ବିସ୍କିଟ। ଜଲଦି ବୁତରି ଯାସି, ଜଲଦି ଖାଇଦେବୁ। ସେଟା ଛୋଟ ବାବୁ ବିସ୍କୁଟ ଖାଉଛେ, ଆଉ କିନି ମୁଇଁ ଏଟା ଟିକେ ଫ୍ୟାସନ୍ ଟିକେ ହେମି, ସର୍ଟ ଭିଡିଓ ଗୁଟେ ବନାମି ବୋଲି ଭାବିଛେଁ। ଆଉ ବନାମା ତ ଏକା ଦୁଇ ଚାରିଟା ବନେଇଥିଲେ କିନି ଭଲ୍ ହେସି, ଶାଢ଼ୀ ହେସି ବୋଲେ ତ ଗୁଟେ ଗୁଟେ ଡେଲି ଛାଡ଼ବ ବୋଲେ ଭଲ୍ ଲାଗ୍ସି। ତ ଏଟା କିନି ମେକଅପ୍ ଟିକେ ହେସି ପହଲା, ଆର୍ କିନି ଏତେ ଗରମ ଲାଗ୍ସି ଯେ ନି କହନ, ଆର୍ ଫ୍ୟାନ୍ ପୁରା ଚଲେଇ କରି ଫ୍ୟାନ୍ର ଆଘେ ଏକା ବସି ଦେଇଛେଁ, ଆର୍ କିନି ମେକଅପ୍ଟା ହଉଛେ। ଆଉ ଏଡ୍ ବାବୁ ଶୁଇଥିଲା ତାହେଲେ ବଡ଼ ବାବୁ, ତ ଆମେ ବି ଶୁଇଥିନୁ ତାହେଲେ ହେଲା। ଖରାର ଲାଗି ପୁରା ନି କହନ, 3:30, 4 ବାଜି ଯାଉଛେ, ତାପରେ ଯାକରେ ଉଠୁଛୁଁ, ଏତେ ଖରା ହଉଛେ, ଆର୍ କାଣା ଉଠାବ ଛୁଆମାନକେ, ଝାଉଁ ଝାଉଁ ମାରିଥିବା ବୋଲିକରି କିନି ମୁଇଁ ହେଥିର୍ ଲାଗି ନାଇଁ ଉଠାବାର୍। ଆଉ କିନି ବାବୁକେ ହେନ୍ତା ବି ତ ଝାଉଁ ମାରିଥିଲା କିନି, ତ ସେଥିର୍ ଲାଗି ବୋଲିକରି ମୁଇଁ ନାଇଁ ଉଠାବାର୍। ତ ମେକଅପ୍ ମୋର୍ ସରିଗଲା ଫ୍ରେଣ୍ଡସ୍। ଆଉ ଏଟା କିନି ଦାଦା ଘରକେ ଆଇଛେଁ, ଦାଦା ଘରନେ ଟିକେ ରନ୍ଧା ରୁନ୍ଧି କରିଦେବାର ଅଛେ। ବେଲେ କିନି ଆମିଲା ରାନ୍ଧବି କିନି, ବେଲେ ଏଇଟା କିନି ମତେ ରାନ୍ଧି ଦେ ତ ଟିକେ ବୋଇଲେ। ତ କେନ୍ତା କରି ତାର୍ ମାନେ ସିଝା ସୁଝି ତାକର୍ କରିଦେଇ ସାରିଛନ୍। ତ ମୁଇଁ ଏଇଟା କହୁଥିନି, ଇଟା ଆଜି ହେବା ଲେଥା ବୋଲିକିରି କହୁଥିନି ଫ୍ରେଣ୍ଡସ୍। ଆଉ ସେଟା ମ୍ୟୁଟ୍ କରିଦେନି। ଆଉ ଏଇଟା ଦେଖୁନ୍, ଯେନ୍ଟା କି ସିଝେଇ ଦେଇଛନ୍ ଦାଦା ଘରେ। ଏଇଟା ସବୁ ସିଝେଇ କରି ରାନ୍ଧଲେ ବି ହେସି ଆର୍ କିନି, ଏଇଟା କୁଦ୍ ପାହରେ ଆଗ ସିଝା ଯାଏସି। ଦାଲଚିନି ସବୁ ଏଇଟା ନେଇକା ସିଝେଇ ଦେଇଛନ୍ ଆଗରୁ ଦାଦା ଘରେ କିନି। ପହଲା ସେ ଯେନ୍ ଆମର୍ ନେଇକା ଆମର୍ ପିଠଉ ଚାଉଲଟା ଯେନ୍ଟା କି ପହଲା ଆଗରୁ ଡବକେଇ ଦେଇଥିବ ବେଲେ ଭଲ୍ ହେସି। ତ ଫିର୍ ଭି ଏଇଟା କିନି ଦେଖ, ଆଡ଼ଜଷ୍ଟ କରି କରି କିନି ରନ୍ଧା ରୁନ୍ଧି କରିଦେନି, ଆର୍ ନି ଦେଖେଇନ ଆପଣ ମାନକେ। ଆଉ ପଲେଇ ଆସିନି, କପଡ଼ା ଟିକେ ତାର୍ ମାନେ ଘିଚବାର ଥିଲା। ତ ରନ୍ଧା ବଢ଼ାଟା ନାନୀ କରୁଛନ୍ କିନି, ବେଲେ ମୁଇଁ ଇଆଡ଼ୁ ସିଆଡ଼ୁ ଟିକେ ସୁଟିଂ ଚାଲିଛେ ମୋର୍, ଆରୁ କାଣା କହେସନ୍ କି ସର୍ଟ ଭିଡିଓ ବନାଉଛେ। ତ ଆଜିକା ତେଲ୍ ମାଖି ଦେମି ନା, ତେଲ୍ ମାଖି 2 ଦିନ ହେଇଗଲାନ, ଉଖୁରା ରଖିଦେଇଛେଁ ମୋର୍ ପୁରା। ସର୍ଟ ଭିଡିଓ ବନେଇ ନି ପାରସି। ବାବୁ ତ କାଲକା ହିଟି ପଡ଼ଲା, ତାର୍ ଚଢ଼ ଫୁଲି ଯାଇଛେ, ଧାନେ ଦେଖିବି ପୁରା। ତ ସେଥିର୍ ଲାଗି ବୋଲିକରି ବି ବନେଇ ନି ପାରଲି। ତ ଆଜିକା ଟିକେ ଦୁଇ ଚାରିଟା ବନେଇଦେମି। ଆର୍ ତେଲ୍ ତୁଲା ମାଖିଦେମି ନା, ମୁଡ଼ ହେଇଯାଏସି ବେଶୀ ଦିନ ରଖିଦେଲେ। ତାର୍ ଇହାଦେ ଖରା ମାସ ତ ପୁରା ମୁଡ଼େ ତେଲ୍ ଥିବାର କଥା ଏକା, ଝାଉଁ ନାଇଁ ତ କାନ୍ତା। ଚલો, ସର୍ଟ ଭିଡିଓ ଦୁଇଟା ବନେଇ ଦେସି। ତ ବେଶୀ ବି ସର୍ଟ ଭିଡିଓ ନି ବନେଇନ, ହେନ୍ତା ଦୁଇଟା ନ କି ତିନିଟା ହେନ୍ତା ବସ୍ ବନାନି ଆର୍ କିନି। ଇଟା ବାବୁର ତାର୍ ବହି ମାନକେ କିନି ତ ମଡ଼ାବାର୍ ଥିଲା ଏଇଟା ମାନେ ସବୁ, ତାର୍ ମାନେ ଏଇଟା କାଣା ବଲସନ୍ ଯେ ମୁଇଁ ତ ଜାନପାରନି। ଆମେ ତ ପହଲା କିନି ସେ ଆଗୁ ନ୍ୟୁଜ୍ ପେପର୍ରେ କିନି ବହି ମାନକେ ସବୁ ମଡ଼ଉଥିନୁ। ଆଉ ଏଇଟା କିନି ଆମର୍ ଜରି ଗୁଟେ ଯେନ୍ ଅରେଞ୍ଜ କଲର୍ ନାଇଁ କେଁ, ଯେନ୍ ଇଟା ଆଏସି ନ ଏଭେ ପୁରା ଜରି ଟାଇପ୍ର ଆଏସି। ଜରି ବୋଇଲେ କିନି କାଣା ବୋଲି କହେସନ୍ ମୁଇଁ ନି ଜାନେ ଏଇଟା, ତ ଆପଣମାନେ ଜାନିଥିବେ ବୋଇଲେ କମେଣ୍ଟ ବକ୍ସରେ କମେଣ୍ଟ କରିବେ। ତ ଏଇଟା ମୋର୍ ପିଲା ହାଏ ହାଏ କରୁଛି, ଦେଖୁଛ କାଁ? ପଢ଼ଲା ବେଲେ ପଢ଼ରେ ବେଲେ କିନି ତାର୍ ନୌଟଙ୍କି ବହୁତ ଜାନିଛ କାଁ? ଯେନ୍ ଖରା ଛୁଟି ହେଲା ଦିନୁ କିନି ତାର୍ ଫୁସପୁନି ହେଇଯାଇଛେ ପୁରା, ବିଲକୁଲ ଭି କିନି ପାଠ୍ ନି ପଢ଼ବାର୍ ଆର୍ କିନି ପାଠ୍ ନି ପଢ଼ବାର୍। ତ ସେ ସେତ୍କି ଦେଖ, ଝୋ ଟିକେ ମାରିଦେଲା କିନି ତାର୍ ବତର୍ ହେଇଯାଇଛେ ପୁରା ତାହାକେ। ତ ସେଥିର୍ ଲାଗି ବୋଲି ସେ ବାହାନା କରିଦଉଛେ ଏନ ସବୁବେଲେ। ତ ଜାନିଛ, ପାଠ୍ ପଢ଼ବାଟା ବହୁତ ଜରୁରୀ ଏ। ପିଲାମାନେ ଏକା ନାଇଁ ବୁଝି ପାରବାର୍, ଆମେମାନେ ତ ନାଇଁ ପଢ଼ି ଯେ ଆମେମାନେ ଇହାଦେ ପସ୍ତାଲେ ଗଲା ବି କିନି ସେ ଦିନଟା ନାଇଁ ଆସେନ। ତ ମୁଇଁ ତାହାକେ କହେସିଁ, କିଛି ନାଇଁ ହେଲେ ବି ବୋଲେ ମେଟ୍ରିକ୍ ତକ୍ ହେଲେ ଭଲ୍ କରି ପଢ଼ ବୋଲିକରି କହେସିଁ। ତ କିନି ହଁ ପଢ଼ମି ତ ବୋଲିକରି କହୁଥିସି ଆର୍ କିନି, ତାମାନେ ତାର୍ ଜିଦ୍ କରସି ହେଲା ଜାନିଛ। ଭଲସେ ନି ପଢ଼ବାର୍ ରେ ପୁଅ, ତୁଇ ଏନ୍ତା ସେନ୍ତା ନି କରବାର୍ ବୋଇଲେ କିନି କେନ୍ତା ନି ପଢ଼ବାର୍, ପଢୁଛେଁ ବୋଲିକରି କହେସି। ଆଉ ଏଇଟା ଦେଖ, ସବୁ କିନି ବହି ମାନକେ ଏଇଟା ପେପର୍ ମଡ଼େଇ ଦେଇ ସାରିଲି, ବୋଇଲେ ଜରି କଭର୍, ଏଇଟା କାଣା ବଲୁଛନ୍ କିଏ ଜାନିଛି ବୁଆ। ତ ଏଇଟା ମଡ଼େଇ ଦେଇ ସାରିଲିନ। ଆଉ ଏନ୍ତା କା ମସ୍ତ ହେଇଛେ ଦେଖନ୍। ଆଉ ଏଇଟା କିନି ପଢୁଛେ ଟିକେ କହନିକେ ଗାଲ୍ ଦେନିକେ। ଆଉ ଏଇଟା କିନି ମୋର୍ ପିଲାର ବର୍ଥଡେ ଥିଲା, ତ ଏଇଟା କିନି ବାହାରି ଗନି। ଏଇଟା ନେକ୍ସଟ ଦିନର ଭିଡିଓ ଟିକେ ଏଇଟା ଥିଲା, ତ ନାଇଟ୍ରଟା। ତ ଏଇଟା ଦେଖ, କେନ୍ତା ଛୁଆମାନେ ତ ନି କହନ, ଚିଲ୍ଲର ପାର୍ଟି ପୁରା ବର୍ଥଡେ ବେଲେ କିନି ପୁରା ନି କହନ। ତ ଏଇଟା ପ୍ରାହିଲ ବେଟାର ବର୍ଥଡେ ଥିଲା। ଆଉ ତାର୍ ବର୍ଥଡେ କିନି ଆଗରୁ ଥିଲା ବୋଲେ ତ, 6 ତାରିଖ ଥିଲା, ହେଲେ କିନି ଲେଟ୍କେ ଟିକେ ଏଇଟା ତାର୍ ମାନେ କରନୁ ବେଲେ କିନି ଜଣେ ତାକର୍ ଏଇଟା ହେଇଯାଇଥିଲେ କିନି, ବେଲେ 7 ଦିନିଆ କରବାର୍ ଥିଲା, ବେଲେ 7 ଦିନିଆ ସରଲା ପରେ ଯାକରି ଏଇଟା କରା ହଉଛେ। ଆଉ ଏଇଟା କିନି ତାମାନେ ବାଢ଼ି ଦେଇଥିଲା ନ ମୋର୍ ବହେନ୍ ବୋଲେ ତ ଖିରି ଖୁରା ବାଢ଼ି ଦେଇଛେ, ଜଲ୍ଦି ଜଲ୍ଦି ଦେଇଦେମା ଆସୁନ୍ ସା ଛୁଆମାନକେ ବୋଲିକରି କହେଲା। ଆଉ ଖରା ମାସଟା ତ ଜାନିଛ, ଗରମ ଗରମ ଥିଲା, ଛୁଆମାନେ କେନ୍ତା ଖାଇବେ, ବେଲେ ସେଥିର୍ଲାଗି ବୋଲିକରି କାଢ଼ି ଦେଇଛେଁ ବୋଲିକରି କହେଲେ। ତ ଠିକ୍ ଅଛେ, କାଢ଼ି ଦେଇଛେ ବୋଇଲେ ତ ବହୁତ ଭଲ୍ କଥା ବୋଲି କହେନି। ଆଉ ଏଇଟା କିନି ଖାଲି ଖାଲି ଲାଗୁଥିଲା ଟିକେ, ଦେଖନ୍, ହ୍ୟାପି ବର୍ଥଡେ ଯେନ୍ ଜାଗାଟା କିନି ଖାଲି ଖାଲି ଲାଗୁଛେ ବୋଲିକରି କହୁଥିନି। ହେଟା ମୋର୍ ପିଲା ସୁଟ୍ କରିଦଉଥିଲା। ତ ପିଲାଟା କେକ୍ କାଟବାର୍ ଲାଗି ତ ପୁରା ଆରାମରେ ବସି ଯାଇଛେ ପୁରା ନି କହନ। ଆଉ ଇତାକେ କାଣା କହେମି, ଇତା ତ ଡବଲ୍ ପୁରା ଜାନିଛ କେଁ, ସେ ବିଚରାର ବର୍ଥଡେ ଅଛେ ହେଲେ ତାହାକେ ପୁରା ନି କହନ, ଏତେ ଔଷଧ ଲାଗି ଯାଉଛେ ଯେ କିନି ଇତାର୍ ଲାଗି ବୋଲିକରି କିନି ବାର୍ଥଡେ କରବାରଟା ନିହାତି ଏକା ବଏଲା। ତ ସେ ପ୍ରାହିଲ୍ ପଛକ ନାଇଁ, ତାର୍ ହେତେ ଇଟା ନାଇନ, ଧ୍ୟାନ ନାଇନ ଯେ କି ମୋର୍ ବର୍ଥଡେ କି କାଁ ବୋଲିକରି। ହେଲେ ସାହିଲର କିନି ନି କହନ, ପୁରା ସାହିଲ ବେଟା ତ ପୁରା ମୋର୍ ବର୍ଥଡେ ବୋଲିକରି ଔଷଧ ହେଇଯାଉଛେ। ତ ଏଇଟା ଦେଖି ପାରୁଥିବ କେତେ ଖୁଜ୍ ଖୁଜ୍ ହେସି ଯେ ନି କହନ। ଆଉ ଏଇଟା କିନି କେକ୍ କାଟି ଦେଇ ସାରିଥିଲିନ ବୋଲେ ତ, ଆରୁ ବେଲେ ଫୁକି ଦେଇ ସାରିଥିଲିନ ବୋଲେ ସୁଟ୍ ବି କରି ନି ପାର, ଏତେ ପୁରା ଗହଲି ହେଇଯାଏସନ୍ ଛୁଆମାନେ ଆର୍ କିନି ସମସ୍ତେ ଗିଫ୍ଟ ଦେବାର୍ ଲାଗି କିନି ତରବରି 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 ହେଇଯାଏସନ୍ କିନି। ବେଲେ ସେଥିର୍ଲାଗି ବୋଲିକରି ଭଲସେ ସୁଟ୍ ବି କରି ନି ପାରେ। ମତେ ଛାଡ଼ ଛାଡ଼ ରାସ୍ତା ବୋଲିକରି କିନି ଏଇଟା ତାର୍ ମାନେ ଆଇନି, ଠେଲି ଠୁଲା କରି ଆସ୍ନି ସମସ୍ତଙ୍କୁ। ଆର୍ ମୋର୍ ପିଲା ଦେଖ କେନ୍ତା ଖାଇବା କେକ୍ ଏବେ ଯେ। ତ ଛୁଆମାନେ ତ କେକ୍‌ର ଲାଗି ନି କହନ, ପୁରା ଗୁଲାପ ଫୁଲ୍‌ର ଲାଗି ବୋଲିକରି କେନ୍ତା ହେବେ ଯେ କିନି ମୁଇଁ ଆପଣମାନକେ ଦେଖେଇଦେମି, ପୁରା ଯେନ୍ତା ହେଇଯାଇଛନ୍ ଯେ। ଆଉ ଏଇଟା ସମସ୍ତେ କିନି ଆଏସଛନ୍ ଫ୍ରେଣ୍ଡ, ଆଉ ଆମର ଜାନିଛନ୍ ବର୍ଥଡେ ପାର୍ଟି କଲେ କିନି ସମସ୍ତେ ଆଏସନ୍, ବହୁତ ଭଲ୍ ଲାଗ୍ସି। ତ ଛୁଆମାନଙ୍କର ଖୁସିରେ ସମସ୍ତଙ୍କର ଖୁସି ବୋଲିକରି କିନି ଏନ୍ତା ଆଏସନ୍। ତ ଏଇଟା କିନି ଆମର ଦେଖ ଭିତରକେ ଆସିଗନି, ଆର୍ କିନି ଆଜିକା କିନି ମୋର୍ ଜାଗାରେ କିନି ନାନୀ ଘରେ ବସିଛନ୍। ଆର୍ କିନି ଦେଖ, ସବୁ ଖିରି ତ ବାଢ଼ି ଦେଇଥିଲା ନ ରେଡି, ତ ଖାଲି ବୁନ୍ଦି ସିଉ ଟିକେ ଦେବାର୍ ଥିଲା ଆର୍ କେକ୍ ଉପରେ ଦେବାର୍ ଥିଲା। ତ ଏଇଟା ନାନୀ କରୁଛନ୍, ଆର୍ ମୁଇଁ କିନି ଆଜିକା ସୁଟିଂ ଖାଲି ଖାଲି କରୁଛେଁ। ତ ଛୁଆମାନେ ଇଟା ସମସ୍ତେ କିନି ଗୁଲାପ ଫୁଲ୍, ଗୁଲାପ ଫୁଲ୍, ଗୁଲାପ ଫୁଲ୍ ବୋଲିକରି କହୁଥିଲେ। ତ ଏତ୍କି ଛୁଆକେ କେତେ ଗୁଲାପ ଫୁଲ୍ ଦେବ କହ? ତ ଇଟା କିନି ନାନୀ ସବୁକେ ଲେପି ଦେଲେ ସେ କେକ୍ରେ, ଆର୍ ସମସ୍ତେ ଖାଇବ ସେ ପୁରା ଆରାମରେ ବୋଲିକରି କହିଲେ। ତ ଆଜିର ଭିଡ଼ିଓ ଏତ୍କି ଥିଲା ଫ୍ରେଣ୍ଡ। ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରିଥିବେ, ଆଉ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍ ବହୁତ ବହୁତ ଧନ୍ୟବାଦ। ତ ନେକ୍ସଟ ଭିଡ଼ିଓ ଦେଖା ଦେମା, ରହିଲି ଫ୍ରେଣ୍ଡସ୍, ବାଏ ବାଏ।